କି ଦିନ ଭର କେ 500 ହେ? ନାଇଁ, ଦିନ ଭର କେ 500 ଆଉ ରାତି ଖାଇସୁଁ ମାଂସ। ହଁ, ହଁ। ପିଇଲେ ନାଇଁ ଖାଏ ବାବୁ। ହଁ, ଦେଖ ତ, ଗୁଟେ କଥା। ଇ ଗାଡ଼ିଛୁଆ ଯେନ୍ କମଉଛେ ପଇସା କିନି ସବୁ ପିଉଛେ, ଜାନଲ? ତମକୁ ନାଇଁ ଦେବା? ନାଇଁ ପରେ। ଯଦି ଇ ଟିକେ ପିତା ବେଲେ ମୁଇଁ ତାକେ ନାଇଁ ଦେତି। ତୁଇ ବି ପି, ତତେ ବି ଦେମି। ଦେଖୁଛ, ନିଜର କନିଆକେ କିଏ ଏନ୍ତା କହେସି ଗୋ? ଏ ହେ ବୋ। ହଁ। ତୁମେ ଏନ୍ତା ଲାଗୁଥିବ ଯେ କେନ୍ତା କେନ୍ତା ମୁଇଁ ପଲଉଛେ। ହଁ। ତୁମେ ଗାଲ ହଉ ତ ମୁଇଁ ଯାଉଛେ। ତୁଇ ଟିକେ ଇନ ଶୁନ୍, ଆମେ କେନ୍ତା ଗାଲି ଲାଗ୍ସୁ ଯେ ନାଇଁ କେଁ, ପାଞ୍ଚ ଲୋକ୍ ବି ବସିଛନ୍ ଶୁନବେ, ତାପରେ ଯାହା କହେବୁ କହେବୁ। ଲେବ। ଯା, ଯା। ହଁ। ମୁଇଁ ତ ନାଇଁ ରହେ। ସାଫ ସାଫ କଥା। କିବା କେତେ ଦୂର ଇଟା କଥା ଗଲାନ ରେ, ନାଇଁ ରହେ ବୋଇଲେ ନ ଯେ। ମୁଇଁ ବି ତାକେ ନାଇଁ ରଖେ। ମୁଇଁ ବି ନାଇଁ ରହେ, ମୋର୍ ବାଦେ ତୁମର ଲେଖେନ୍ ପିଲା। ଓ, ମୋର୍ ଆଏବାର୍ ଆଗରୁ ତୁମେ ହେତ୍କି ଦୂର ପଲେଇ ଗଲନ ବୋ। ହଁ। ବେଲେ କେନ୍ତା କର୍ମା? କେନ୍ତା କର୍ମା କହ ଗୋ? ନାଇଁ ତ ରହେ, ଫେର୍ କାଣା କରବ? ଇ କନିଆ ଲାଗି ତତେ କାଣା ନାଇଁ କରିଦେଇ ରେ? ରେ, ବାଡ଼ିଟେ ଦିଅ ତ ରେ। ଏ, ଇଆଡ଼ା, ପଛା ବାଡ଼ି ଖୁଜବୁ। ଇତାର ଲାଗି ମୁଇଁ କାଣା ନାଇଁ କରିଦେଇ? କାଣା କରିଛୁ? ଇତାର ଲାଗି ନା କେଁ ଜର୍ସି ବିଲ୍ଡିଂ ଟେ କରିଦେଇଛେଁ। କାଣା, କାଣା? କାଣା ବିଲ୍ଡିଂ ବୋ? ଆରେ କହି ନୁହେଁ ଜାଣି। ଇତାର ଲାଗି ଏ ପ୍ରଧାନମନ୍ତ୍ରୀ ଘରଟେ କରିଦେଇଛେଁ। ପ୍ରଧାନମନ୍ତ୍ରୀ ଘର? ହଁ। ଆଉ କାଣା କରିଛୁ? ଗୋଦରେଜ ଟିଭି ଟେ ଲଗେଇ ଦେଇଛେଁ। ଆଉ କାଣା? ଇତାର ଲାଗି ପଙ୍ଖା ଗୁଟେ ଲଗେଇ ଦେଇଛେଁ। ହେଟା ନାଇଁ ଆନି ବେଲେ ତାକର ଘରୁ ଯେ ତୁଇ ଲଗେଇ ନେଇଛୁ? କନିଆ, ତୁଇ କାଣା କାଣା ଆନିଛୁ ତୁମର ଘରୁ ରେ କହ ତ? ସବୁ ଜିନିଷ ଆନିଛେ, ଅଲ୍ ଟୋଟାଲ ଓକେ। ଶୁନ ତ, ଇଆଡ଼େ ଗୁଟେ କଥା। ହଁ। ଯେତେବେଲେ ମୁଇଁ ସାମାନ ଆନଲି କି ନି, ସବୁ ସାମାନ ଆନଲି। ହଁ। ତାକର ଘରର ଲୋକେ ଜାନିଛ, କାଁ କହିଲେ ଯେ ସେ ମୋର୍ ଶ୍ୱଶୁର, ନନୀ ରେ, ତୁଇ ସବୁ ଜିନିଷ ଆନଲୁ, ହେ ଫ୍ରିଜ ଆନଲୁ, ଗୋଦରେଜ ଆନଲୁ, ସିଲ୍ ଗୁଡ଼ା ଗୁଟେ କେନ୍ତା ନାଇଁ ଆନଲୁ କହିଲେ ତାର ଘରର ଲୋକେ, ଜାନଲ? ହେଁ? ବେଲେ ସିଲ୍ ଗୁଡ଼ା ଦେଖ ତ, ଯେତ୍କି ଜିନିଷ ଅଛି ସେ ସିଲ୍ ଗୁଡ଼ା। ର, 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 ତୁଇ ଫ୍ରିଜ ଆନିଛୁ? ହଁ। ଆରେ କନିଆ, ହଗୋ, ମୋର୍ ମା ମାନେ, ମୋର୍ ଦଦା ମାନେ, ମୋର୍ ବୁଆ ମାନେ, ମୋର୍ କକା ମାନେ ଯେତେ ଅଛ, ଫ୍ରିଜ ଥି ଯଦି ପାଏନ୍ ରଖଲେ ଥଣ୍ଡା ହେସି କି କାଣା ହେସି? ଥଣ୍ଡା ହେସି। ଆମରଟା କାଣା ହେସି, ଏ ଯୋଉ ତତଲା ପାଏନ୍ ହେସି। ହେନ୍ତା ଫ୍ରିଜ ଆନିଛେ ଇ କନିଆ। ବଡ଼ା ଫ୍ରିଜ ଆସେ ନେ ଗୋ। ତାକର ଲୋ ଭୋଲ୍ଟେଜ ଯେ, ତାକର ଲାଇନ୍ ନାଇଁ ନ ତାକର ଘରେ, ବେଲେ କେନ୍ତା ହେବା, ହେଁ? ଓଏ, ବିନ୍ ଲାଇନ୍ ହେ, ତୁଇ ଏକଦମ ଥଣ୍ଡାଟା ଖୁଜବୁ ନା ବୋ। ଦେଖ ନ। ଲାଇନ୍ ଲଗେଇଛ? ଆ ଦେଖ, କେଡ଼େ କୁଲର ଆନଲି ଯେ, କେଡ଼େ କୁଲର ଆନଲି ଯେ କି ନି, ତାକର ଘର ଭିତରେ ଢୁକଲା ନାଇଁ, ବାହାରେ ରଖବାର ପଡଲା, ଜାନିଛ ତ, ହେନ୍ତା ଘର ମାନଙ୍କରଟା। ଗାଁ ଖୁଲି ଝରକା ନ ରଖିଛ। ହଁ ପରେ। ନାହେଲେ ଲୋକ୍ କେନ୍ତା ଜାନବେ ମାନେ କୁଲରଟେ ରଖିଛନ୍ ବୋଲି, ଯଦି ଗାଁ ଖୁଲି ନାଇଁ ରଖବ ବେଲେ? ଯେ ସରଲା କି କେନ୍ତା? ଯେ ନାଇଁ, ମୁଇଁ ତାକେ ତ ବିଲକୁଲ ନାଇଁ ରଖେଁ। ଜାଣ ହେଲେ ଗୁଟେ ନା କାଁ ଫੈସଲା ଟେ କର, ନାହେଲେ ତାକେ ନା କାଁ ଇନୁ ମାରି ଦେମି ଆର୍ ନା କାଁ ଜେଲ କେ ଡାଇରେକ୍ଟ ପଲାମି। ଏ ବୁଆ, ହେ କବାର୍ ନାଇଁ। ଆର୍ ମୁଇଁ ବେଲେ ତ ଦେଖୁଥିମି ଡଗ ଡଗ ନାଇଁ କେଁ ତମକୁ ନାଇଁ କେଁ। ହେ କବାର୍ ନାଇଁ କର, ପଟେଇ ନେମା। କାଣା କାଣା ଯେ ଭାଗ ବଟା କରି ନେମା କହ। ଏ କହ ରେ, କାଣା କାଣା ଆନିଛୁ ଯେ? ସବୁ ଆନିଛେଁ। କାଣା କାଣା ଇନୁ ଲିଷ୍ଟ କହି ନାଇଁ ପାରେ। ସବୁବେଲେ ଗୋଟେ।